ନମସ୍କାର, ଜୟ ଜଗନ୍ନାଥ। ସକାଲର୍ 5:30ରୁ ମୁଇଁ ଉଠଲିନ, ହେଲେ ବି କାମ ମେକଅପ୍ କରି ନି ହେଇପାରେ ତାଲି। ପହେଲା ଯେନ୍ତା ଉଠବ, ପହେଲା ଝାଡ଼ୁ ମାରବ। ତାହେରୁ ଆଜ୍ଞା ଫେର୍ ଉଠଲେ, ଫଟାଇ ଦେଲେ କଖାରୁକେ। ଆରୁ ସେମାନେ ଯାଇଛନ୍ ବିରି ପିସେଇ, ଆର୍ ମୁଇଁ ଏଟା କୁରୁଛେଁ କଖାରୁ। ଆଜ୍ଞା ବି ବିରି ପିସେଇକିନା ଆଇଲେନ। ଆଜ୍ଞା କହୁଛନ୍ ଯେ ନିହେ ସାରୁ ବୋଲିକିନା, ବଡ଼ଟେ କଖାରୁ ଫାରିଥିଲି, ବୋଇଲେ କେନ୍ତିକିନା ହେଲେ ସାରବି, ଫାଲେ କଖାରୁ ଥୁଇ ଦେଇଛେଁ ବୋଲିକିନା କହିଲି ଆଜ୍ଞା। ଆଜ୍ଞା କହିଲେ, ଦେଖ୍ କେନ୍ତା ହେଇଛେ ତୋର୍ ବିରି ଯେ ବୋଇଲେ। କାଇଲ୍କା ଆଜ୍ଞା କହୁଥିଲେ ଜୁହ୍ନା ବିରି ବୋଲିକିନା। ଟିକେ ଲାଲିଆ ଅଛେ, କେନ୍ତା ହେବା ଯେ ବୋଲି କହୁଥିଲେ ଆଜ୍ଞା। ନିଜେ ଖଣ୍ ଖଣ୍ କିନା କାଟବ ତାହାକେ, ସେ ପୁଡ଼ାଲା ପିଠା ମିତେନ୍ କାଟିକିନା ତାହାକେ ଫେରି ଚାଁଛବ, ଫେର୍ ଧୁଇକିନା ଫେର୍ କୁରଲା ବେଲକ ଜଣେକେ ନାଇଁ ହୁଏ। ଏଟା ମୁଇଁ ମସଲା ବି ପିସେଇ ଦେଲିନ। ମୋର୍ ମସଲା ବି ପିସା ସଇଲାନ। ଇଆଡ଼େ ମୁଇଁ ଡାଲି ବସେଇ ଦେଇଛେଁ। ମୁଇଁ ବରି ପକଉନ୍ ପକଉନ୍ ମୋର୍ ଡାଲି ଯଦି ହେଇ ଯିବା ବୋଇଲେ ବି ଭଲ୍ ହେବା ବୋଲିକିନା ମୁଇଁ ଡାଲି ବସେଇ ଦେଇଛେଁ। ଆଏଜକା ମୋର୍ ସିଲେ ମୁଇଁ ନାଇଁ କରେ, ଆଏଜକା ଉପରକେ ନେଇକିନା ଯିବି, ସେନେ ମୁଇଁ ଫେନବି ଆର୍ ସେନେ ପକେଇଦେବି। ମୁଇଁ ଉପରକେ ଗଲିନ, ମୋର୍ ଗୁଡ଼େ ଘାଟେ ହେଇଛେ ଯେ ମୁଇଁ ବସି ନାଇଁ ପାରୁ। ମୁଇଁ ଫେର୍ ପିଣ୍ଢା ନେଇ ଆଇବି ଘାଏ, ଫେରି ମସଲା ନେଇ ଆଇବି। ସବୁ ଥର୍ ଥର୍ କିନା ମତେ ଆଶା ଲାଗଲା। ଘାଏ ଖଟ ନେଇ ଆସଲି। ମତେ ଖଟେ ପକାବାର୍ ଲାଗି ଭଲ୍ ଲାଗ୍ସି ବରି। ଇମା କରି ଇଆଡ଼େ ଧର୍‌ରେ ବରି ପକଉଛନ୍। ଧର୍‌ରେ ବରି ପକାଲେ ଘାଇକେ ଶୁଖି ଯାଇସି, ଜଲ୍ଦି କଲା ବୋଲୁଛନ୍। ହଁ, ସେଟା ତ ରାଇଟ୍ କଥା, ଜଲ୍ଦି ଶୁଖିଯିବା ବରି। ମୁଇଁ ବି ଧର୍‌ଟେ ସଫା କରିଛେଁ। ସଫା ବୋଇଲେ ତ ଏମାନେ ଏଭେ ବରି ପକେଇଥିଲେ, ତାହାକେ ଖାଲି ତେଲ ଟିକେ ଟିକେ ଦେଇ ଦେଇଛେଁ ସେ ଧର୍‌ରେ। ଏଟା ଅଧା କିଲୋ ଲେଖାନ୍ ତିନ୍ ଥର୍ ହେବା। ଯେନ୍ଟା ବି ପିନ୍ଧିଥିବ ବୋଇଲେ, ପିନ୍ଧିଥିବ ଯେନ୍ଟା ବି ବୋଇଲେ ତ ନୂଆ ଉନ୍, ସେଟା ଭୁଲ୍ ହେବା। ଜହ କଲା ବର୍ତ ତାନ୍ନି, ଯେନ୍ କଭାର୍ ଯଦି କରୁଥିବ ବୋଇଲେ ବର୍ତ ତାନ୍ନି ହିଟି ଯାଉଥୁସି, ଗଲି ଆସୁଥୁସି, ନାଇଁ ହିଟେ, ଗଲି ଆସ୍ବା। ଟାନ୍ ହେଇଛେ ଯେ ତ ମୁଇଁ ପାନି ଦେଇ ଦେଇ ଫେର୍ କରବି ତାହାକେ। ଆର୍ ବରି ଟିକେ ନାଇଁ ଯଦି ଥିବା ବୋଇଲେ କିଏ ଯୁଡ଼େ ଦେଲେ ଖାଇତି ମିତା ଲାଗ୍ସି ବରି। ଏଟା ମୁଇଁ ବସି ବି ନାଇଁ ବି ପାରୁ, ମୋର୍ ଗୁଡ଼େ ଘା ହେଇଛେ ଯେ। ଆର୍ ବରି ନାଇଁ ଯଦି ପକାବ ବୋଇଲେ ବି ଖରା ହେଇଯାଉଛେ ଜହ କଲା, ଆର୍ ଜହ ଖରାରେ ବରି ପକାଲେ ବି ନାଇଁ ବି ଭଲ୍ ଲାଗେ ବୋଲସନ୍। ମୁଇଁ ତ ପରହୁକା ବରି ପକେଇ ବି ସାରିଥିଲିନ। ଆର୍ କିଛି ନାଇଁ ଥାଇ ବାକି ଆମର୍ ବରି ପକାବାର୍। ମାଘ୍ ମାସ୍ରେ ମୁଇଁ ବରି ବୁରା ପକେଇ ସାରିଥିଲିନ। ପରହୁକା ମୁଇଁ ମଗଶିର୍ ମାସନୁ କରି ସାରିଥିଲି ବରି। ମତେ ନାଇଁ ଭଲ୍ ଲାଗଲା, ଆଜ୍ଞା ଘରକୁ ଫେର୍ ଜର ହେଲା। ଆମେ ଫେର୍ ବିହାଘର୍ ଗଲୁଁ। ଇଥର କାଁ ହେଲା ଯେ ବାଦଲ୍ ବି ଜହ କଲା, ପାଣି ବର୍ଷିଲା। ଆଜି ବି ବାଦଲ୍ ଟିକେ ଟିକେ କରୁଛେ। ମୋର୍ ବରି କେନ୍ତେକିନା ଶୁଖବା, ହେଟା ମତେ ଜହ ଚିନ୍ତା ଲାଗୁଛେ। ପକେଇ ସିନା ଦେବି ବଲବ, ଶୁଖି ଫେର୍ ପାରଲେ ଯାଇକିନା। ଶୁଖି ଯଦି ଗଲା ବଇଲେ ଭଲ୍ କଥା। ମୋର୍ ବରି ମୁଇଁ ଉପରେ ଥୁଇ ଦେଇଛେଁ, ତାଙ୍କର୍ କ୍ୱାର୍ଟରଟେ ଅଛେ। ସେନେ କବାଟ୍ ମେଲା କରି ଦେଇକିନା ପଲେଇ ଆସିଛୁଁ ଆମେ। ବରି ପକେଇଦବ, ଯାହା ଫେର୍ ବାସନ୍ ଫେର୍ କରିଥିବ, ଲଟ୍କା ଚିଟ୍କା ସବୁ ବାସନ୍ ଫେର୍ ମାଜବ। ହେଟା ବି ଜହ ଭିଡ଼। ତୁମେ ଯେନ୍ ବି କବାର୍ କର, ଭିଡ଼ ନାଇଁ ହେଲେ କେନ୍ କବାର୍ ନାଇଁ ହୁଏ। ମୋର୍ ଭିଡ଼ିଓକେ ଦେଖବ, ଲାଇକ୍ କରବ, ସବସ୍କ୍ରାଇବ୍ କରବ, ସେୟାର କରବ, ବେଲ୍ ଆଇକନ୍କେ ବଜାବ। ଫେନ ଆସିଗଲେ କଖାରୁ, ନୁନ, ମସଲା। ଦେଇକିନା ଫେର୍ ଘାଏ ଫେନି ଦେଲେ ବରି ଏଥରକ ଲଦ। ଏଟା ମୁଇଁ ଭିଡ଼ି ଭାଡ଼ି ହେଇଛେ, ଆର୍ ମୁଇଁ କେତେ ରେସ୍ରେ ବି ଚାଲୁଛେ, ଜଲ୍ଦି କିନା ପକେଇକିନା ଯିବି ତଲକେ ବୋଲିକିନା। ତଲକେ ଆସଲେ ଫେର୍ ସବୁ ବାସନ ଫେର୍ ପଡ଼ିଛେ। କହିଥିଲେ ନାନୀ ମତେ ଡାକବ, ବରି ପକେଇ ଲାଗବି ବୋଲିଥିଲେ ଯେ ତାକର୍ ଘରକେ ତାକର୍ ମା ବାପା ଆଜି ଆସିଥିଲେ ବୋଇଲେ ସେମାନେ ନାଇଁ ଯାଇ ପକେଇ, ପଛେକେ ଗଲେ ପକେଇ। ମୁଇଁ ସାରିଥିଲି ନ, ଗଲେ ବରି ଟିକେ ପକାଲେ ମୋରଟା। ଦୁଇ ଜଣ ଥିଲେ ବି ସେହି କବାର ଆର୍ 10 ଜଣ ଥିଲେ ବି ସେହି କବାର। ସମସ୍ତେ କହେସନ୍ ମତେ, ତୁମେ ଦୁଇ ଜଣ ଅଛନ୍, ତୁମର୍ କାଇଁ କବାର୍ ବୋଲସନ୍। ମୁଇଁ ତ ଫୋନ୍ କରିକିନା କହେବି, ଆସ ଘାଏ ବରି ଘାଏ ପକେଇ ଲାଗବ ବୋଲବି। ମୋର୍ ନାନୀ କହେସନ୍, ତୁମେ ଦୁଇ ଜଣ ଅଛ ରେ, ତୁମର୍ କାଇଁ କବାର୍? ଜହ କଲା ଆଜ୍ଞା ଖାଇବାର୍ ଲାଗି ତନ୍ଦରା କରସନ୍। ନାହେଲେ କାମ୍ କିଛି ନୁଆଉନ୍, ହେଟା ବି ସତ୍ କଥା। ଆମେ କେନେ ଆରୁ ଯେ ଖାଉଛୁଁ ଯେ, ଆମେ ନାଇଁ ଖାଇବାର୍ କି? ଆମେ ଡେଲି ଡେଲି ଉପାସ କରୁଛୁଁ। ହେଟା ସେମାନେ କହୁଥିଲେ ଯେ ତୁମେ ଯେନ୍ ବରି ଯେନ୍ ପକଉଛନ୍ ଥିଲ, ତୁମେ ଗୋଲ୍ କରିକିନା ହାତେ ଧରିକିନା ଖୁଣ୍ଟି ଦେଲେ ପରେ ହେସି ଯେ, ହେନ୍ତେଇକିନା ମୁଇଁ ନାଇଁ ପକେଇ। ମୋର୍ ବରି ପକା ସଇଲାନ। ମୁଇଁ ଏଛେନକା ତଲକେ ପଲାବି। ସେନେ ଗଲେ ସବୁ ଯାକର୍ ବାସନ, ମୁଇଁ ଯେତେବେଲେ ଦେଖିଦେଲି, ମତେ ପୁରା କେନ୍ତା ଲାଗିଗଲା। ହେତ୍କିଟେ ବାସନ ମାଜବି, ଫେର୍ ଗାଧବି। 10:30 ବଜି, 10:15 ହେଇଥିଲାନ। ମୋର୍ ଗଧା ଗୁଧି ସରିଗଲା, ମୋର୍ ବାସନ ବି ମଜା ସରିଛେ, ଭାତ ବି ହେଇଗଲାନ। ଆଜ୍ଞା ଯାଇଥିଲେ ହାଟ୍କେ, ପରିବା ଆନିଛନ୍। 11:30 ବଜେ ହାଟ୍କେ ଗଲେ ଆର୍ କାଣା ପରିବା ଥିବା? ଯେଡ଼େ ହାଟ୍ ବସଲେ ବି ତ ପରିବା ସରିଯିବା। ଏଟା ତୁନ୍ ଶାଗ୍ ଆନିଛନ୍। ଏ ବିହନ ଯାକର୍ ମୁଇଁ ନିହେ ଉସ୍କେଁ ତାଲି, ଏଟା ପଛେ ଉସ୍କାବି। ମୋର୍ ସବୁ କାମ୍ ବୁତା ସଇଲେ ଏଟା ଉସ୍କାବି। ଏଟା ମୁଇଁ ପାତଲଘଣ୍ଟା ବାହାର କରିଛେଁ ଖଟା କରବାର୍ ଲାଗି। ମୋର୍ କଢ଼େଇକେ ଗରମ୍ କଲିନ ମୁଇଁ। ଲାଲ୍ ଲାଲ୍ ପାତଲଘଣ୍ଟା ଏଥିରେ ବରି ଦେଇକିନା ଯଦି କଲେ ଭଲ୍ ଲାଗ୍ସି। ଆମେ ଯାର୍ ଘରେ ଥିଲୁ ପହିଲା, ତାକର୍ ଘରେ ହେନ୍ତେଇକିନା ତିଆରୁଥିଲେ। ଏଟା କୁବିଟେ କାଟିବି ଭଜା ଭାଜବାର୍ ଲାଗି। ଏଟା ମସଲା ଟିକେ ଅଗଲି ଯାଇଥିଲା ଯେ ଧରିକିନା ଆସିଥିଲି। ମୁଇଁ ବାଲ୍ଟିନ୍ରେ ଭରି ଦେଇଥିଲି, ବାଲ୍ଟିନ୍ରେ ପାନି ନାଇଁ ଥାଇ। ଉପରୁ ଯେତେବେଲେ ହିଟାଲି ଯାଇକିନା ଦେଖିଲି ନାଇଁ ମୋର୍ ମସଲା ଅଛେ ବୋଲିକିନା। ଏତ୍କି ବାସି ଭାତ୍ ଫେର୍ ଅଛେ ତାଲି। ମୁଇଁ କୁବି ଭଜା ବସେଇ ଦେଲିନ। ଫେର୍ ଘାଏ ଆସିଥିଲି ଉପରକେ ଦେଖବାର୍ ଲାଗି, ବାଦଲ କରୁଛେ ଟିକେ ଟିକେ କିନି। ମୋର୍ ବୋରିରେ ଆଜି ଚାଟି ହେଇଯାଇଥିଲେ। ଖଟର୍ ଥିରେ ନୁଆଉନ୍ ଧର୍ରେ ତଲ ଆଡ଼େ। ମୋର୍ କୁବି ଭଜା ରେଡ଼ି ହେଇଗଲାନ। ଆଜ୍ଞା ଆସ୍ଲେନ, ତାକର୍ ଲାଗି ଖାଇବାର୍ ଲାଗି ବଢ଼େଇ ଦେସି ଆଘ। ଆଜ୍ଞା ଚନା ମସଲାଟେ ଧରିକିନା ଆସିଛନ୍, ଖାଇବେ ଭାତରେ। ଆଗଲପୁର ରେଷ୍ଟୁରାଣ୍ଟରୁ ଆନିଛନ୍। ଆର୍ ମୁଇଁ ଆଜ୍ଞା ଘରକୁ ଖାଇବାକେ ଦେଇକିନା ଘାଏ ଶୁଇଲି। ମତେ ଆଜି କାଁ ହେଲେ ବହୁତ ଥକା ଲାଗଲା। ମୁଇଁ ପଛେ ଉଠିକିନା ମୁଇଁ ଭାତ ଫେର୍ ଖାଇଲି। ଆର୍ ମୁଇଁ ଶୁଇକିନା ଉଠିଲେ ଆର୍ ଭାତ ନାଇଁ ଖୁଏ। ହେଥିର୍ ଲାଗି ବୋଲିକିନା ଆମର୍ ବାସି ହେତ୍କିଟେ ରହିଗଲାନ, ଦୁଇ ଦିନର୍ ଭାତ। ଆଜ୍ଞା ଘରକୁ ଖାଇବାକେ ଦେଇକିନା ମୁଇଁ ଯାଉଛେଁ ସେନକା କପଡ଼ା ଶୁଖେଇ ଯିବି। 1:30 ବଜଲାନ, ମୁଇଁ କପଡ଼ା ନିହେ ଶୁଖେଇଥାଲି। ଏକଲା କିଆଁଡ଼େ ହେଲେ ହେବ। ଏଟା ଫେର୍ ଉସ୍କାଲି ବିହନ ଯାକର୍। ଏଟା ଲିଆ ବୋରିରେ ଦେବାର୍ ଲାଗି ଭଲ୍ ହେବା, ଶୁଖେଇ ଘାଏ ଯଦି ଦେବି ବଇଲେ। ଏଟାକେ ବି ଖରାରେ ଶୁଖାବି। ରହୁଛେଁ, ନମସ୍କାର, ଜୟ ଜଗନ୍ନାଥ।